Hello everyone, welcome back to my channel. ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଭଲ୍ ଥିବେ ବୋଲି। ଆଜି ହେଲା ସୁଦଶା ବ୍ରତ, ଆଉ ଇ ବ୍ରତ ଦିନ ମୁଇଁ ଗାଧି ପାଧି କରି ପଲେଇ ଆସ୍ଲିନ। ଆଉ ଆଜି ମତେ ପୂଜା ପାଠ୍ ନି ଚଲେ, ଭୋଗ ବି ବନାବାର୍ ନି ଚଲେ। ତ ଚାଲୁନ୍, ଆଜିର ଗୁଟେ ବ୍ରେକଫାଷ୍ଟ ବନାମି। ସେଥିରେ କାଟି ନେଇଛେଁ ମୁଇଁ ଫାଲେ କୁବି ଆଉ ଆଲୁ ଦୁଇଟା କାଟି ନେଇଛେଁ। ସେଥିରେ ଗ୍ରୀନ୍ ମଟର୍ ଟିକେ ପକାମା, ପ୍ୟାକେଟ୍ ବାଲା ଚନା ଏଟା। ଆଉ ଚାଲୁନ୍, ବସେଇ ନେଇଯିମା ଏବେ ସବଜିଟେ। ତ ପହଲା ନେଇଯିମା ଗୁଟେ ପ୍ରେସର୍ କୁକର୍ରେ ତେଲ୍ ଟିକେ। ତେଲ୍ ଗରମ୍ ହେଲା ପରେ ଆମେ ଏଥିରେ ଖାଲି ଜିରା ଗୁଟେ ଚାମଚ ଫୁଟାମା। ଆମେ ପହଲା ତେଲ୍ ଗରମ୍ ହେଲା ପରେ ଯେ ଫୁଟାମା। ତ ଏଥିରେ ଖାଲି ଶୁଖା ମିର୍ଚା ଥିଲେ ଶୁଖା ମିର୍ଚା ବି ଫୁଟାଲେ ଭଲ୍ ଲାଗ୍ସି, ତାର୍ ସ୍ମେଲ୍ଟା ଭଲ୍ ଆଏସି। ଆଉ ଆମେ ଏବେ ଜିରା ପକାଲା, ଖାଲି ଜିରା ଫୁଟି ନେଇଗଲା। ଆଉ ଚାହେଁବେ ଯିଏ ତ ଇନ ଶୁଖା ମିର୍ଚା ଦୁଇଟା ବି ଫୁଟାବେ। ତ ଶୁଖା ମିର୍ଚାରେ ଟିକେ ଏଲାର୍ଜି ରହେସି ମୋର୍ ଶାଶୁକେ, ବେଲେ ମୁଇଁ ଇନ କଞ୍ଚା ମିର୍ଚା ଗୁଟେ ଜଷ୍ଟ ଫୁଟେଇ ନେଇଛେଁ ଇନ। ତ ତାର୍ ମିର୍ଚାର ଗୁଟେ ସ୍ମେଲ୍ ଆଏଲେ ତାର୍ ଟେଷ୍ଟ ଅଲଗା ଲାଗ୍ସି। ତ ଏବେ ଆମେ ଫୁଟନ୍ ଫୁଟେଇ ଦେଲା ପରେ ଆମେ ସବୁ ସବଜିକେ ଲଗେଇଦେମା। ତ ଏବେ ଆମର୍ ସବୁ ପରିବା ଯେତେ ଛାନିକରି ରଖିଥିଲା, ସବୁ ପକେଇ ନେଇଯିମା। ଆଉ ଏଥିରେ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ତ ନି ଦଉଁ, ମସଲା ଗୁଣ୍ଡ ବି ଇନ ଦିଆ ନି ହୁଏ। ତ ଇଟା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଏଥିରେ ହଲ୍ଦି, ନୁନ୍ ସବୁ ପକେଇ ନେଇଗଲାନ। ଏବେ ଟମାଟର୍କେ ଦେଇଦେମା। ଆଉ 5-10 ମିନିଟ୍ ତାର୍ ଢକନ୍ ଲଗେଇଦେଲେ ପୁରା ଜଲ୍ଦି ହେଇଯିବା। ତାପରେ ଆମେ ସବଜିଟା ପୁରା ଭାବେ ମିଶେଇ ନେଇଯିମା ସବୁ ପରିବା ଯେତେ। ତ କିଛି ଟାଇମ୍ ଛାଡ଼ିଦେଲା ପରେ ଆମର୍ ସବଜି ପୁରା ହେଇଗଲାନ। ଦେଖୁନ୍, ଆଉ 10 ମିନିଟ୍ ଛାଡ଼ିକରି କାଢ଼ିଦେଲି ଗୁଟେ କଢ଼େଇରେ, ଆଉ କଢ଼େଇରେ ପୁରା ସବଜି ଆମର୍ ରେଡ଼ି ହେଇଗଲାନ। ଦେଖୁନ୍, ଦେଖୁନ୍, ଆମର୍ କିଛି ମସଲା ବି ଇନ ନି ପକେଇ, ହେଲେ ଝୋଲ୍ ଟାଇପ୍ର ରଖ୍ଲେ ଏଥିରେ ପୁରୀ ବହୁତ ଟେଷ୍ଟି ଲାଗ୍ସି। ତ ଚାଲୁନ୍, ଏବେ ଆମର୍ ଅଟା ରେଡ଼ି କର୍ମା। ଅଟାକେ ଟିକେ ଟିକେ କରି ପାନି ଦେଇକରି ଚିଟକି ନେଇଯିମା। ପହଲାରୁ ଆମେ ଯଦି ସବୁ ପାଣି ଦେଇଦେମା ବେଲେ, ଯଦି ଥରେ ବି ନାଇଁ ରହିଗଲା ବେଲେ, ତାକେ ଆମେ ଯେତେ ଅଟା ଦେଲେ ବି ନରମ୍ ହେଇଯିବା। ନରମ୍ ହେଇଗଲେ କାଣା ହେସି, ତେଲ୍ ସବୁ ପଚ୍ ପଚ୍ କରସି ପୁରୀ ମାନକେ। ଆଉ ଟିକେ ଟିକେ ପାନି ଦେଇକରି ଚିଟକି ନେଇଗଲେ ପୁରା ଟାଇଟ୍ ହେଇକରି ଅଟା ବି ବଢ଼ିଆ ହେସି। ପୁରା ଆମର୍ ଅଟାକେ ଭଲ୍ସେ ଚଟକା ହେଇଥିଲେ ପୁରୀର ଟେଷ୍ଟ ବି ଅଲଗା ଲାଗ୍ସି। ତ ଦେଖୁନ୍, ଆମେ ଟିକେ ଟିକେ ପାନି ଦେଇକରି ଚିଟକି ନେଇଯିମା ଚାଲୁ। ତ ଆମର୍ ଅଟା ଚଟକାଟା ପୁରା ହେଇଗଲା ଦେଖୁନ୍। ଏବେ ତାକେ ଗୁଲି ବନେଇକରି ପୁରୀ ବନାବାର୍ ଅଛି ଖାଲି। ଦେଖୁନ୍, କେତେ ସୁନ୍ଦର ଭାବେ ଟାଇଟ୍ ବି ହେଇଛେ ଆଉ ନରମ୍ ବି ହେଇଛେ। ଆଉ ଚିଟକି ଚିଟକି ନରମ୍ କରିଦେଲେ ପୁରା ପୁରୀ ବହୁତ ଟେଷ୍ଟ ଆଏସି। ଆଉ ଗୁଲି ବନେଇ ନେଇଗଲା, ଚାଲୁନ୍ ଦେଖମା, ଏବେ ପୁରୀ ବନାମା। ବେଲି ବେଲି କରି ଗୁଟେ ଗୁଟେ କରି ଲଗେଇ ନେଇଯିମା ନ। ତାପରେ ଆମର୍ ପୁରୀ ବି ବେଲା ହେଇଗଲା ଦେଖୁନ୍, ଆଉ ଦୁଇଟା ପୁରୀ ଭଲ୍ ଭାବେ ହେଇଗଲାନ। ଏବେ ତେଲ୍ ଗରମ୍ କରିଦେଲା, ଆଉ ତେଲ୍ ତ ବସା ହେଇଛେ, ଗରମ୍ ହେଲା କି ନି ହେଲା ଟିକେ ଜଷ୍ଟ ଟ୍ରାଏଲ୍ କରି ଦେଖମା। ଦେଖୁନ୍, ତେଲ୍ ଆମର୍ ଭଲ୍ ଭାବେ ନି ଗରମ୍ ହେବାର୍ ତେଲ୍। ଟିକେ ପହେଲା ପୁରୀ ଲଗେଇ ବେଲ୍ନା ଦେଖୁନ୍। ଦେଖୁନ୍, ତେଲ୍ ପୁରା ଭଲ୍ ଭାବେ ଗରମ୍ ନି ହେଇଥି ନି ହେଲେ। ପୁରା ଗରମ୍ ହେଇଥିଲେ ଏକାଥରେକେ ପୁରୀ ଉସ୍କି ଆଏସି, ଆଉ ଟିକେ ବ୍ରାଉନ୍ କଲର୍ ହିଁ ବାହାରି ଆଏସି। ତାକେ ଥରେ ଲେହେଟେଇ ଦେଲେ ପୁରୀ ହେଇଯାଏସି। ଦେଖୁନ୍, କେତେ ସୁନ୍ଦର୍ ପୁରୀ ବନିଛେ। ତେଲ୍ ଟିକେ ଗରମ୍ ଥିଲା ବୋଲିକରି ଗୁଟେ ପୁରୀ ବି କେତେ ଲେଟ୍ ଲାଗ୍ଲା। ତାପରେ ଥରେ ଛାନି ନେଇଗଲା ଗୁଟେ ପୁରୀ, ଆଉ ଥରେ ଲଗେଇ ନେଲା ପରେ ତେଲ୍ଟା ପୁରା ଭାବେ ଗରମ୍ ହେଇଛେ ଦେଖିବେ, ଏଥର ପୁରା ଉସ୍କିକରି ଆସ୍ବା। ଦେଖୁନ୍। ଦେଖିଲେ କେତେ ସୁନ୍ଦର୍ ପୁରୀ ବାହାରି ଆସ୍ଲା। ଦେଖୁନ୍, ଆମର୍ ଅଟା ଚେପକୁଲାଟା ଯେନ୍ତା ଟାଇଟ୍ ହେଇଥିଲା, ସେତେବେଲେ ଆମର୍ ତେଲ୍ ନି ପିଇ, ନି ହେଲେ ଉପର୍ ପୁରୀ ପଚ୍ ପଚ୍ କରବା ତେଲ୍, ଯଦି ଆମେ ନରମ୍ କରିଦେଇଥିମା ବେଲେ। ଗୁଟେ ଗୁଟେ କରି ଏନ୍ତା କରି ଆମର୍ ହେଇଗଲା। ସବୁ ପୁରୀ ଯାକ ବନି ସାରଲା। ତାପରେ ପୁରୀ ଆଉ ତରକାରୀ ବନିଗଲାନ। ଭିଡ଼ିଓ ଆମେ ରଖ୍ମା, ଭିଡ଼ିଓରେ ଦେଖା ହେବା। ବାଏ ବାଏ, ଗୁଡ୍ ନାଇଟ୍।